Welcome back to my channel Cook with Seema. ସମସ୍ତଙ୍କୁ ମୋର ବହୁତ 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 ବଡ଼ ଜୁହାର। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଘରେ ଥିବେ ଆଉ ସୁରକ୍ଷିତ ଥିବେ। ଆଜି ବନାମା ଆମେ ରବା ଢୋକଲା। ଢୋକଲା ବନାବାର ଲାଗି ମୁଇଁ ଚା ପିଆ କପ୍ ଥି 1.5 କପ୍ ସୁଜି ନେଇଛେଁ। ଆଉ ସେମ୍ କ୍ୱାଣ୍ଟିଟିରେ 1.5 କପ୍ ଦହି ନେଇଛେଁ। ଆଉ ଦହି ବେଶୀ ଖଟା ଥିଲେ ଆଉ ମଜା। ତାପରେ ଦହି ପକେଇ ସାରିଲା ପରେ କଞ୍ଚା ମିର୍ଚା ଆଉ ଅଦାକେ ମୁଇଁ ଛେଚି ନେଇଛେଁ, ଇଟା ଚାମଚେ ପକେଇନେମା ଏଥିରେ। ତାରପରେ ଚିନି ଚାମଚେ ପକେଇଦେମା। ଚିନି ପୁରା ଅପସନାଲ ହେ, ଆପଣ ପକାବେ ବି ନେଇ ବି ପକାବେ, କାହେଲେ କି ଖଟା ମିଠା ଲାଗଲେ ଟିକେ ବେଶୀ ସ୍ୱାଦ ଲାଗ୍ସି। ତାରପରେ ମେନ୍ ଜିନିଷ ହଉଛେ ଆମର ତେଲ୍। ତେଲ୍ 2 ଚାମଚ ପକାଲେ ଏଟା ବେଶୀ ଫ୍ଲଫି, ମାନେ କାଫି ସଫ୍ଟ ହେବା। ତ ତେଲ୍ 2 ଚାମଚ ଇନ ପକେଇନେମା। ଆଉ ଏଟାକେ ଭଲ୍ ଭାବେ ମିଶେଇଦେମା। ତାପରେ ସ୍ୱାଦ ଅନୁଯାୟୀ ନୁନ୍ ଯେତେ ଲାଗବାର କଥା ଏଥିରେ ମିଶେଇଦେମା। ଭଲ୍ ଭାବେ ଏଟାକେ ତାପରେ ଫେଟି ଦେମା। ଦେଖିନୁନ୍, ଏଟା କେନ୍ତା ମୁଟା ହେଇଛେ। ତ ଏଟାକେ ଟିକେ ବେଶୀ ବହଲିଆ ହେଇଛେ, ହେଥିଲାଗି ଏଥିରେ ଟିକେ ପାନି ଟିକେ ଟିକେ ମିଶେଇ ନେମା। ଯେନ୍ତା ଇଡଲିର ବେଟର ବନସି, ହେନ୍ତା ଏତାର ବେଟର ବନବା। ଏଟାକେ ଭଲ୍ ଭାବେ ମିଶେଇ ଦେମା। ଗ୍ୟାସ୍। ଦେଖିନଉନ୍, ଆମର ବେଟରଟା ପୁରା ରେଡି ହେଇଯାଇଛେ। ଆକ୍ଚୁଆଲି ଏଥିରେ ଚଟନି ପତର ବି ଡାଲବାର କଥା, ଲେକିନ୍ ସଟଡାଉନ୍ ଟାଇମ୍ ଚାଲିଛେ, ହେଥିଲାଗି ମୁଇଁ ଚଟନି ପତର ଆନି ନି ପାରଲି। ତ ଏଟାକେ ଇହାଚିନ୍ ଆମେ 10 ମିନିଟ୍ ଯାଏଁ ଢାପି ନେମା। ଇହାଚିନ୍ ଗୁଟେ ବଡ଼ କଢ଼େଇ ଥି ଖୁରେ ପାନ୍ ଦେଇକିନା ମୁଇଁ ଗୁଟେ ଗିନାକେ ଆମେ ଷ୍ଟାଣ୍ଡ ହିସାବରେ ରଖିଦେମା। ଆଉ ଏଟାକେ 10 ମିନିଟ୍ ଯାଏଁ ଡବକେଇ ଦେମା। ଏଟାକେ ଡବକିବାର ଲାଗି ଆମେ 10 ମିନିଟ୍ ଯାଏଁ ଏଟାକେ ଢାପିକିରି ହାଇ ଫ୍ଲେମ୍ରେ ରଖିଦେମା। ତ ଢୋକଲାର ଚଟନି ବନାବାର ଲାଗି ମୁଇଁ ବଡ଼ ବଡ଼ ଟମାଟର ଦୁଇଟାକେ ଭଲ୍ ଭାବେ କାଟି ନେଇଛେଁ, ଆଉ ଏଥିରେ ପକେଇ ଦେଇଛେଁ। ଆଉ ଆମର ଯେନ୍ ଥିଲା ଅଦା ଆଉ ମିର୍ଚାର ପେଷ୍ଟଟା, ସେଟାକେ ଏଥିରେ ପକେଇଦେମା। ଆଉ ଚାର୍ କରା ଲେସୁନ୍କେ ପକେଇଦେମା। ମୁଇଁ ନେଇ ଛିଲା ଏଥିଲାଗି ଯେ ମତେ ବିନା ଛିଲାଟା ବେଶୀ ସ୍ୱାଦ ଲାଗ୍ସି। ଆଉ ନୁନ୍ ସ୍ୱାଦ ଅନୁଯାୟୀ ପକେଇଦେମା। ଆଉ ଇତାର ସାଙ୍ଗେ ଆମେ ଦେମା, ଯେହେତୁ ଆମର ପାଖେ ଚଟନି ପତର ନାଇନ, ତ ମୁଇଁ ଆଜି ପୁଦିନା ଚଟନି ବନାମି। ଆଉ ଏଟାକେ ଭଲ୍ ଭାବେ ବାଟି ନେମା। ଯେହେତୁ ଏଥିରେ ଟମାଟର ଅଛେ, ତ ଯେତେ ପାନ୍ ଲାଗ୍ବା, ସେତି ପାନ୍ ଟିକେ ଡାଲିଦେମା। ଆଉ ଏଟାକେ ଭଲ୍ ଭାବେ ବାଟିଦେମା। ତ ଦେଖିନଉନ୍, ଆମର ଚଟନିଟା ରେଡି ହେଇଯାଇଛେ, ଏକଦମ ଟେଷ୍ଟି ବାଲା। ତ ଆମର ବେଟରକେ ଢାପି ରଖବାର 10 ମିନିଟ୍ ଉପରେ ହେଇଗଲାନ। ତ ଦେଖିନେମା ଆମର କେନ୍ତା ହେଇଛେ ବେଟରଟା। ଦେଖୁନ୍, ଏବ୍ ତକ୍ ଏଟା ଟିକେ ମୁଟା ଅଛେ ତାର୍, ତ ଏଥିରେ ଟିକେ ପାନି ଦେଇଦେମା। ତାର୍ ଆଗରୁ ଆମେ ଆମର ସୋଡ଼ା ଟିକେ ଯେତେ ଡାଲବାର କଥା ପକେଇନେମା। ଆଉ ଇହାଚିନି ତାର୍ ଉପରେ ପାନି ଟିକେ ଦେଇଦେମା। ଏଟାକେ ଭଲ୍ ଭାବେ ମିଶେଇଦେମା। ଯେନ୍ଥିରେ ଆମେ ଆମର୍ ଢୋକଲା ବନାବାର ଅଛେ, ଇଥିରେ ପହେଲା ଭଲସେ ଆମେ ତେଲ୍ ଲଗେଇଦେମା, ତାକି ଇଟା ଦେଲା ପରେ ଯେତେବେଲେ ବାହାର କର୍ମା, ସେତେବେଲେ ନାଇଁ ଲଟକିବା। ବ୍ରଶ ଥି ଭଲ୍ ଭାବେ ସବୁଆଡ଼େ ଲଗେଇନେମା। ତ ଦେଖିନଉନ୍, ସବୁଆଡ଼େ ମୁଇଁ ଲଗେଇ ଦେଇଛେଁ ଭଲ୍ ଭାବେ। ଇହାଚିନ୍ ଏଠାନେ ଆମର ଯେନ୍ ବେଟର ହେଇଛେ, ତୈୟାର ହେଇଛେ, ସେଟାକେ ଭଲସେ ଡାଲିଦେମା। ଇଟାକେ ଏଥିରେ ରୁକଲା ପରେ ଇଟାକେ ଭଲ୍ ଭାବେ ଏନ୍ତା ପିଟି ନେମା, ତାକି ଇଠାନେ ଯେନ୍ ବବଲ୍ସ ମାନେ ଯେନ୍ ହେଇଛେ, ସେଟା ଦବି ଯିବା। ଇଟାକେ କଢ଼େଇନେ ରଖବାର ଆଗରୁ ଇଥିରେ ଉପରେ ଆମେ ଭେରସୁଙ୍ଗା ପତରକେ ଟିକେ ଏନ୍ତା କିନା ସବୁଆଡ଼େ ପକେଇ ନେମା। ଯେତେବେଲେ ବାହାର କର୍ମା, ବହୁତ ସୁନ୍ଦର ଲୁକ୍ଟା ଆସବା ଯେନ୍ତା। ତ ଦେଖିନଉନ୍, କଢ଼େଇରେ ଆମର ପାନି ଗରମ ହେଇଗଲାନ, ଏଛେନ୍ ବେଟର ଯେନ୍ ରେଡି କରିଛୁ, ଇଟାକେ ଆମେ ସେ ଗିନା ଉପରେ ରଖିଦେମା। ଆଉ ଇତାର ଉପରେ ଢାପି ଦେମା। ତାରପରେ ଇତାର କଭରକେ ଆମେ ଇନ ଢାପି ନେମା। ଆଉ ଇତାକେ 10 ମିନିଟ୍ ଯାଏଁ ଲୋ ଫ୍ଲେମ୍ରେ ପହଲା ରଖିଦେଇଥିମା। ତ ଚଲ, ଢୋକଲା ଲାଗି ଦୁଇ ତଡ଼କା ରେଡି କରିନେମା ଆମେ। 2 ଚାମଚ ତେଲ୍ ଯେନ୍ତା ଗରମ ହେବା, ଛୋଟ ଛୋଟ ସୁରସୋ ଝପେଇ ନେମା। ତାରପରେ ଧଲା ରାଶି ଅଛେ ବେଲେ ଧଲା ରାଶି ବି ଟିକେ ପକେଇ ନେବେ। ତାରପରେ ମୁଇଁ ଯେନ୍ କଞ୍ଚା ମିର୍ଚାକେ ଯେନ୍ ଲମ୍ବା ଲମ୍ବା କରି କାଟି ନେଇଛେଁ, ଏଟା ପକେଇ ନେମା। ତାରପରେ ଆମର୍ ଭେରସୁଙ୍ଗା ପତର୍ ଯେନ୍ ଅଛେ, ଏଟାକେ ପକେଇଦେମା। ଆଉ ଲେମ୍ବୁ ରସ୍ ଟିକେ ତାକେ ପକେଇଦେମା, ଟିକେ ଖଟା ମିଠା ଟେଷ୍ଟ ଆସ୍ବା। ତାପରେ ଯେନ୍ତା ସବୁ ଫୁଟି ବସ୍ବା, ଏଥିରେ ଆମେ ପାନ୍ ଥୁପେ ପକେଇନେମା। ଆଉ ଇଟା ହେଲା ପରେ ଥଣ୍ଡା ହେବାର୍ ଲାଗି ଟିକେ ସାଇଡ୍ ନେ ରଖିଦେମା। ତ 15 ମିନିଟ୍ ଇଟାକେ ରଖଲା ପରେ ଇଟାକେ ଆମେ ବାହାର କରିକି ଦେଖିନେମା। ୱାଓ, ରେଡି ହେଇଯାଇଛେ ଆମର୍ ଢୋକଲାଟା। ଆଉ ଇଟାକେ ମୁଇଁ 10 ମିନିଟ୍ ହାଇ ଫ୍ଲେମ୍ରେ ରଖିଥିନି, 5 ମିନିଟ୍ ଲୋ ଫ୍ଲେମ୍ରେ ରଖିଥିନି। ତ ଚେକ୍ କରିନେମା ରେଡି ହେଇଛେ କି ନାଇଁ ଆମରଟା। ଦେଖୁନ୍, ପୁରା କ୍ଲିନ୍ ଆସୁଛେ, ମାନେ ଆମର୍ ଢୋକଲାଟା ପୁରା ରେଡି ହେଇଯାଇଛେ। ତାପରେ ଏଟାକେ ଥଣ୍ଡା ହେବାର୍ ଲାଗି ଆମେ ବାହାର କରିଦେମା। ଦେଖୁନ୍, ଇଟା ଆମର୍ ଢୋକଲାଟା ଥଣ୍ଡା ହେଲା ପରେ ସାଇଡ୍ ସାଇଡ୍ ଆଡୁ କେନ୍ତା ହିଟି ହିଟି ଯାଇଛେ। ଇଟାକେ ଏନ୍ତା କରି ଚାକୁ କର୍ମା, ଏନ୍ତା କରି କରି ସାଇଡ୍ ସାଇଡ୍ ଆଡୁ ଏନ୍ତା କରି ହିଟେଇ ନେମା। ଦେଖୁନ୍, କେତେ ବଢ଼ିଆ ହିଟୁଛେ। ତ ଦେଖିନୁନ୍, ଆମର୍ ଢୋକଲାଟା କେନ୍ତା ରେଡି ହେଇଯାଇଛେ। ଦେଖିନୁନ୍, କେତେ ସଫ୍ଟ ସଫ୍ଟ ହେଇଛେ ପୁରା, ଏକଦମ୍ ଫ୍ଲଫି। ତାରପରେ ଇହାଚିନି ତାର ଉପରେ ଆମେ ତଡ଼କା ଡାଲିଦେମା। ସବୁଆଡ଼େ ଯେନ୍ତା ଫੈଲି କରି ପଡ଼ବା। ତାପରେ ଇଟାକେ ଆମେ ଫାଲ୍ ଫାଲ୍ କରି ଦେଖୁନ୍ କାଟି ନେମା। ୱାଓ, ଦେଖୁନ୍ କେତେ ସଫ୍ଟଲି କଟୁଛେ ଇଟା। ତାପରେ ଇ ସାଇଡ୍ରୁ ବି ଏନ୍ତା କାଟି ନେମା। ତ ଦେଖିନୁନ୍ କେତେ ସଫ୍ଟ ହେଇଛେ ଆମର୍ ଢୋକଲାଟା, ପୁରା ସ୍ପଞ୍ଜି। ତ ଦେଖିନୁନ୍, ଆମର୍ ରାବା ଢୋକଲା ରେଡି ହେଇଗଲା। ଆପଣମାନେ ଏଇଟା ଟ୍ରାଏ କରୁନ୍ ଆର୍ ଘରେ ସବକେ ଖିଲୁନ୍। ଆଉ ମତେ ଜରୁର ଜଣାବେ କେନ୍ତା ଲାଗଲା। ଆଉ ଜରୁର କମେଣ୍ଟ କରବେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you. Jay Balangir.